ମୋର ମାର୍ସା ଦଟା। ଇଟା କାର ମୁହେଁ ରା ପିଲା ବଲବୁ ଗୋ, ଦଦାର ସାଙ୍ଗେ ଧରିକିରି ଯିବୁ? ହେଁ? ଛି, ଛି, ଛି। ତୋର ସାଙ୍ଗେ ମୁଇଁ ଜୀବନ ଥିବାର ତକ ଆର ବାଟ ନାଇଁ ଚାଲେ, ହେଲା? ହେନ୍ତା ଚମକାସନ୍। ମୁଇଁ କାଁ ଜାନଛେ ତୁଇ ପାନଛେରା ବୋଲିକିରି? ପାନଛେରା ବୋଲିକିରି କେଁ, ଇଟା ୱେଷ୍ଟ ଇଣ୍ଡିଜରୁ ପଲେଇ ଆଇଛେ। ଆଁ? ଆ ଦେଖିଆ, ଆ ଦେଖ, ଆ ଦେଖ, ଆ ଦେଖ। ତୋର ବୁଆ ତୁତରା କେ ଟେକି ହେଉଥିସି। ଦଉଛୁ ଟେକି ଗୋ। ହେ, ଦେଖ ବୁଆ। କେନ୍ଟା ଗୋ ମା? ଦେଖିଲୁ, ଦେଖିଲୁ? ହଁ, ଦେଖିଛେଁ। କାଣା ଦେଖିଲୁ? ବାବୁ। ବାବୁ? ବାବୁ ଦେଖିଛେଁ। ଇଟା ସେ ବାବୁ? ହେଟା ନାଇଁ ସେ। ହେଁ? ହେଟା ବାବୁ। ମା ଗୋ, ବାବୁ କେନେ ହଁ? ବାବୁ ବୋଲୁଛେ। ବାବୁ ତ ଗଲା ଥର ଦେଖିଥିନି, ମୁଠା ଏଡ଼େ ଏଡ଼େ ହାତ ବୁଡ଼ିଥିଲା। ଇ ଦିହି ପାହା କାଇଁ ପାଇଲା ଏଇ ମାସେ ଦୁଇ ମାସେ? ଏ ମା, ଅଙ୍ଗନବାଡ଼ିର ଅଣ୍ଡା ସେ ଖୋଲା ନାଇଁ, ପେଟି, କାର୍ଟୁନ। ପେଟି, ପେଟି। ହେ ପେଟି କୁଟୁଛେ, ଏଟା ଚାବୁଛେ ଯେ ମୁଟା ହଉଛେ ମା। ହେଟା ଷଣ୍ଢ ବଲଦ ମାନେ ଖାସନ୍ ରେ କାଲମୁହାଁ, ଏଟା କାଁ ଷଣ୍ଢ ବଲଦ କାଁ? ହଁ, ଦେଖ, ଷଣ୍ଢ ବଲଦ, ଇଟା ତ ସେ ଷଣ୍ଢ ବଲଦ। ଆଁ? ହଏ କି ବାପ ଧନ କଳା କହ୍ନାଇ। ହଏ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲେ? ହଁ। ଏତେ ରାତିରେ? ହକେ, ଯେତେବେଲେ ମୋର୍ କାମ ପଡ଼ବା, ହେତେବେଲେ କେ କେନ ଡାକ ଦେମି? ମାରି ଦେଲୁ ଗୋ ବା। ତାହେଲେ ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ଏ ଦେ। ହଁ। ହଁ, ଠିକ୍ ଅଛେ, ସିନେ ଖୁଲୁଛେଁ। ଏ ମା, ମାରି ଦେଲା ଗୋ, ମା ଗୋ। ମାଝି ହେନ୍ତାଟା, ହେତାକେ ଖୁଲେ କରୁଛେ। ତମେ ବି ନଲା ହଉଛ ଯେ ଇନେ। ହେ, ସାମାନ ପତର ଖୁଲବାନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି ଏବେଲାକେ ସାମାନ ପତର ଖୁଲୁଛେ। ମାରି ଦେଲା ଗୋ ମା, ଇତାକେ କିଛି। ତମେ କାଁ ବଏଲ? କାଁ ବଏଲି? ଆଗ ବାବୁ, ଖୁଲି ଖୁଲା କରି କୁହ ବଏଲ। ହଁ। ଆମେ ଗୋପପୁରିଆ ଲୋକ ଭାଇ, ସତଧର୍ମିଆ ଲୋକ। ପୁରା ତମେ ସତଧର୍ମିଆଟା ବୁଆ। ଆମେ ଯାହାକେ ଜାଣା ଦେସୁଁ ନି ମାଗୁଁ। ପୁରା ନି ମାଗୁଁ। ଯେ ଜାଣା କହଲା, ଯେନେ ଜାଣା କହଲା, ତାଣା ଦେଇ ଦେସୁଁ। ହଁ, ଯେ ଚଲିଥିତା ଖୁଲିଥିଲେ ବି ଭିତରେ ପ୍ୟାମ୍ପର୍ସ ପିନ୍ଧିଛେ ବାବୁ। ଛି ରେ ମା, ମୁଇଁ ବହୁତ ବି ହେନ୍ତା ହେଲେ। ଯେ ମାମୁଁ, ଓ! ଏନ୍ତା କରି ପଚରାଲେ ନାଇଁ କହେ, ମନ ଭିତରର କଥା କହେମି ତାହେଲେ। ପଚରା, ପଚରା, ପଚରା। ଆଗ ମାମୁଁ ଗୋ, ଆଗ ଧୁତି ବଲି କି ପାଇଁ ଡାକିଲ? କିଏ ରେ ଛେଲ୍ ଢିଲା ନ ଅତକି ବେଲୁ? ମାରି ଦେଲା ରେ ମା, ମୁଇଁ ଯେ ଘର ଦୁଆର ଟାଟ ବାଟ ନାଇଁ ଦେଇ ପଲେଇ ଆଇଛେ। ଏ ରେ, ଛେଲ୍ ଧରି। ଆଗ ଧୁତି ବଲି କି ପାଇଁ ଡାକିଲ? ଦେଲେ ଛେଇ ଦେ। ଆଗ ଧୁତି ବଲି କି ପାଇଁ ଡାକିଲେ ମୋହନ? ଇଟା କାଣା ହେଲା ଗୋ? ମା ଗୋ ମା, ଏ ବା, ବାପୁ ରେ ହେ ବୁଆ। ଆବା। ଦେଖୁଛୁ, ଗାଧା ମୋର ସବ୍ ଢିଲେ ନ, ମୁଇଁ ଯେ ଘର ଛାଡ଼ିକିରି ଆଇଛେ। ଆଗ ଡାକ ଶୁଣି ବହି ପଡ଼େ ଝାଲ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ଦେଖୁଛୁ, କୁଆ ମାନ ବି ରୋଲ। ଆଗ ଡାକ ଶୁଣି ବହି ପଡ଼େ ଝାଲ। ଇ ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ? ମତେ ମାରି। ହାତକେ ଧରିକି ଉଠ। ମୁଇଁ କେନ୍ କେ ସେ ଧରିଛେ? ଗୁଡ଼କେ ଟେକୁଥିଲ। ଗୁଡ଼କେ? ହଁ। ଜୀବନ ଥିବାର ତକ୍ ଆର୍ ତୋର ଠାନେ ବାଟ ନି ଚାଲେ ମୁଇଁ, ହେଲା। ଇ କଲି ଯୁଗେ ଧର୍ମ କାମ ନି କରବ। ମୁଇଁ ଦୁଇ ଲୋକ ଉଠାନି ଯେ ମୁଇଁ କାମ। ଗୁରୁଜୀ, ଦେ ରସ ଡାଲି ଦେ, ସତେ କାନ୍ଦୁଛେ ବଲବେ। ମାମୁଁ ଗେ, ଆଗ ଡାକ ଶୁଣି ବହି ପଡ଼େ ଝାଲ। ଫାଁ କଲା ଗୋ କେନ୍ତା ଯେ ମାମୁଁ। ମୋରଟା ନାକ୍ କାନ୍ ବୁହି ପଡୁଛେ, ମୁଇଁ ପୁଛି ନାଇଁ ପାରବାର୍ ନନା, ମୁଇଁ ପୁରା କାଟା ଖା। ମାମୁଁ ଗେ, ଆଗ ଡାକ ଶୁଣି ବହି ପଡ଼େ ଝାଲ। ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ବା? ମତେ ମାରି ଦେଲା ବା। ମତେ ସାରି ଦେଲା ଗା। ମାମୁଁ ଗା, ମାମୁଁ। ଭାଞ୍ଜି। ମୁଇଁ ଜହଦି ନି ବଞ୍ଚେ କାଁ ବସି, ତାର୍ ଲାଗି ହୁରଗୁନି, ହୁରଗୁନି। ଚଲ ବା। କାଥି ଲାଗି କହୁଛେ ଜାନିଛୁ? ହଁ, ହଁ। ଆଗ ତୁମେ ରଜା ଘରର ପିଲା ଗୋ। ଏ ତୁମର କାଣା ଉନା ହେଲା ବା? ଏ ତୁମେ ରଜା ଘରର ପିଲା ଗୋ। ଏ ତୁମର କାଣା ଉନା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ? ଏ ମା, ହେଟା ଡିସ୍ ବ୍ରେକ୍ ଗୋ। ମା ଗୋ। ଡିସ୍ ବ୍ରେକ୍ ମାରି ମାରି ଶୁଖି ଗଲି ମୁଇଁ। ମା ଗୋ, ମା। ହେଁ? ରଜାର ପିଲା, ମା ଗୋ, ମୁଠେ ଖାଏତା, ଗୁଠେ ଶୁଇତା, ଏ ଟାଇପରେ ସୁତିଆ ପାରିକିରି ପିନ୍ଧିତା। ଦେଖ ତ ଡାଙ୍ଗ ହେଇଗଲା ନ ଯେ। ସୁତିଆ ମୁଇଁ ନି ପାରେ, ସିଧା ରପି ହେସି। ହେନ୍ତା କାଁ? ମାମୁଁ ଗୋ, ଏବେ କେନ୍ତା ତୁମେ ଶୁଖି ଗଲ? ଏବେ କେନ୍ତା ତୁମେ ଶୁଖି ଗଲ ମୋହନ? ଇଟା କାଣା ହେଲା ଗୋ? ମତେ ମାରି ଦେଲ ବା। ମାମୁଁ ଗୋ। ପିଲାକେ ଦେଖଲେ ମୁଇଁ କେତେ କଥା ହେତାସି ଜାନିଛୁ? ହଏ ଗୋ ମା। ମାମୁଁ ଗୋ, ଆଗ ପଡ଼ି ଅଛେ କା ବିପତି ଗୋ। କହ ଗୋ ମୋର୍ ଶ୍ରୀପତି ବା। ଏ ପଡ଼ି ଅଛେ କା ବିପତି ଗୋ। କହ ଗୋ ମୋର୍ ଶ୍ରୀପତି ବା। କାଁ ଲାଗି ହେଉଛ ପାଗଲ? କାଁ ଲାଗି ହେଉଛ ପାଗଲ ମୋହନ? ଏ ମୋର୍ ବାପା ଧନ ଗୋ, ଏ ମୋର୍ ନୀଲମଣି ଗୋ। ଘୁଡ଼ା, ଘୁଡ଼ା ମୁହିଁ, ମତେ ବାବୁ ବୋଲୁଛେ। କାଁ ସେ ମାରମି? ମୁଇଁ ତ ପିଲା। ଓ, ହେ ପିଲା ଅଲଗା ଆର୍ ବାବୁ ଅଲଗା। ହଁ। ଶୁନଲ କକା, ଆଗ ଝୁମରୁଚ, କେନାଟା ଦେଖସି କାଁ? ମତେ ଦେ। ହଏ ଗୋ, ବାବୁ ଅଲଗା, ପିଲା ଅଲଗା, କେନ୍ତା କରି? ଏ ମା, ପିଲା ବଏଲେ ପିଲା ଲୁକର ମେଛା ଥିସି। ଆର୍ ବାବୁ ମାନକର୍? ବାବୁ କେନେ ନାଡ଼ ମୁଡ଼ିଆଟା ଗୋ। ଓ, ମେଛା ନି। ଏ, ବିଲକୁଲ। ଆ ଦେ, ଇଟା ଗୁଟେ ବାବୁ ନାଇଁ ବଇଛନ୍। ଟିକେ। ହେନ୍ତା ନି, ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି। ହଁ। ହେଲେ କାଁଥି ଲାଗି କହୁଛି ଜାନିଛୁ? କାଁ ହେଲା ଯେ? ଆଗ ତୁମ କାର୍ଯ୍ୟ କରିବାରେ ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ। ଖୁଲି କହ ବଲେ ପଞ୍ଚାନନ ମୋହନ। ଏ ମୋର ବାପା ଧନ ଗୋ। ଆଗ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବଳ ତେଜର ନାହିଁ କି, ରଙ୍ଗେ ରଙ୍ଗାବତାର ସଖୀ କି ଗୋପାଳୁଣି ତୁଳେ ମୁଇଁ। କରି ନାହିଁ ରାସ ଆଜ ଯାଏ ବାସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ? ହେ କି କଳା କାନୁ ବାପ ଧନ। ଆଜି ତୁମକୁ ଗୁଟେ ମନର କଥା କହବା ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ କହେବ? ହଁ। କାଣା ଭାବିଛ କି? ଆଜି ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେଁ ସଜନୀ। ମଝା ନଦୀ? ହଁ। ତତେ ପେ, ତତେ ପେ, ତତେ ପେ, ମା। ମତେ କେଜେ, ବାବୁକେ 2 କେଜି। ତୋର ମୁହେଁ ସରମ ନି ଆର୍ ମତେ ଗରମ ନି ଆର୍ ବାବୁକେ ଲରମ ନି। ତତେ ପାଏ, ତତେ ପାଏ ବେଲେ କେଣା ଗୋ? ପାଏ ବେଲେ ତତେ ଠିକ୍ ହେଇଛେ ବଚେ ହେତା କି। ହେଲା? ଆଜ୍ଞା, ପାଏ ବେଲେ ଠିକ୍ ହେଇଛେ ପରେ। ଇଟା କେନର ଭାଷା ଗୋ? ଏ, ବଉଦିଆ ଭାଷା ଇଟା। ପାଏ ବେଲେ ଠିକ୍ ହେଇଛେ। ପାଏ ବେଲେ ଠିକ୍ ହେଇଛେ। ଜାନିଛୁ? ଆମର ଆଡ଼େ ଯେ ଠିକ୍ ହେଇଛେ ବେଲେ ପାଏ। ଓ, ତୁମର ଆଡ଼େ ଠିକ୍ ହେଇଛେ ବେଲେ ପାଏ। ହଁ। ନାହେଲେ ରଜାର ପିଲା ଘରେ ଖାଏତା, ଘରେ ସୁଇତା, ଘରେ ଗାତା, ଘରେ ହଗତା। ମା ପର ରାମଟିଙ୍ଗ ଆଲୁ ମଝା ନଦୀ କେ ଯାଇଛି। ଘରେ ହଗତା ରେ ମା, କାଁ କରବୁ, ଲାଟ୍ରିନ୍ ଜାମ୍ ହେଇଯାଇଛେ। ଟାଙ୍କି ପେକ୍ ହେଇଯାଇଛେ ଗୋ। ହଏ ଗୋ। ମୁଇଁ ଜନମ ଦିନୁ ମୋର୍ ମା ବୁଆ ମତେ ବୁଡ଼ା ପାନ୍ ଗୁଧେଇଛନ୍। ନା ବୁଆ। ଇହାଦେ ମତେ ହେ ପାନ୍ ବାଲ୍ଟି ନେ ରୁକବ ଯେ ଲାଗବା? ଲାଗବା କେଁ? ବୁଡ଼ି କେ ନିକାଦେଲେ ମତେ ହାୟ ନି ଲାଗେ। ଯେ ବୁଲା ସୁରା ବୁଡ଼ି ଗଲେ କେନ୍ତା କରବୁ? ସଜନୀ, ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା ସେ ଗୋ? ମୁଇଁ ଅଲଗା ମଝା ନଦୀ। କେନ୍ତା କହତେ? କେନ୍ତା କହତ ମାନେ? ସେଟା ଅଲଗା ମଝା ନଦୀ। ମାମୁ, ଶୁନିଆ ଗୋ। ଆର୍ ଧୁତି କମର ଲହରୀ ଲତା, ଲହରୀ ଲତା। ହଏ, ହଏ। ଏ ତୁମେ ମାନବ ବଲା କହେମି ଗୁଟେ ନା କଥା ଗୋ। ମାନମି ଗୋ ବା। ଏ ତୁମେ ଶୁନବ ବଲା କହେମି ଗୁଟେ ନା କଥା। ଆର୍ ଧୁତି କମର ଲହରୀ ଲତା। ଆହା। ଏ ତୁମେ ଶୁନବ ବଲା କହେମି ଗୁଟେ ନା କଥା ଗୋ। ହଁ ଗୋ ବା। ସଖା। ଏ ତୁମେ ଶୁନବ ବଲେ କହେମି ଗୁଟେ ନା କଥା, ଧୁତି କମର ଲହରୀ ଲତା। ତୁମେ ମାନବ ବଲେ କହେମି ଗୁଟେ ନା କଥା ଗୋ। ତୁମେ ଶୁନବ ବଲେ କହେମି ଗୁଟେ ନା କଥା, ଧୁତି କମର ରାନୀ ରେ ମୋର୍ ଲହରୀ ଲତା। ସଜନୀ। ଉଆ, ଉଆ। କାହିଁ ଜାନଛ? କାଣା ଗୋ ବା? ଆଗ ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନା ଜଲେ ରେ, ତୁମେ ଗଲ ଯମୁନାର ଜଲେ। ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନା ଜଲେ ରେ, ତୁମେ ଗଲ ଯମୁନାର ଜଲେ। ଆଗ ତୁମର ଭିତରେ ଥିଲା ସୁନ୍ଦରୀ ନନୀଟେ ଗୋ, ସୁନ୍ଦରୀ ଭୁଆସେନଟେ। ଇଏ ମା, ହେଟା? ହଁ। ହେଟା ମୁଇଁ ଗୋ, ମୁଇଁ ଗୋ, ମୁଇଁ ହେଟା। ନାଇଁ ପିଟ ଗୋ, ନାଇଁ ପିଟ ଗୋ, ନାଇଁ ପିଟ। ଆମେ ସତ୍ କଥା ତି। ଇ ତମେ? ମୁଇଁ ହେଟା। ହେତକି ସୁନ୍ଦର ଦିଶୁଥିଲ? କି ସୁନ୍ଦର ବସି ଗାଁ ଗୋ ବା। ଇଏ ଦେ ଯେ ହରି ମା ମାନେ ଚାରଟା ଏନ୍ତା ଦିଶୁଛନ୍। ଛୁଆ ପିଲାର ମା ହେଲେ ଗଲା ସବୁ ଦେଖୁଛୁ କି ନି, ଚୁଡ଼ି ବି ଗଲି ଗଲାନ। ଯେ ସଜନୀ, ଆଗ ତୁମର ଭିତରେ ଥିଲା ସୁନ୍ଦରୀ ଭୁଆସେନଟେ ଗୋ, ସୁନ୍ଦରୀ ଟୁକେଲଟେ। ମୁଇଁ ଧୁତିକେ ପରେ ନି ଚିହ୍ନି ପାରେ ଯେ ମୁଇଁ, ମୁଇଁ ବୋଲୁଛନ୍। ଯେ କାଁ ହେଲା? କାମ କରି ଚିହ୍ନି ପାରେ ଗୋ। ଚିହ୍ନି ପାରିଥିବ ହେଟା। କିନ୍ତୁ ନି ଚିହ୍ନି ପାରନି, ମୁଇଁ କେତେ ଦୂର ଦେଖଲେ ତାକୁ ଜାନସି। ଏ ମା ଗୋ। ହଏ। ଯେ କାଁ ହେଲା? ଆଗ ତୁମର ଭିତରେ ଥିଲା ସୁନ୍ଦରୀ ଭୁଆସେନଟେ ଗୋ, ସୁନ୍ଦରୀ ଟୁକେଲଟେ। ଏ ଧନ ମତେ ଦେଖି ପଦେ ନାଇଁ ହେଲା କଥା ଗୋ। ଏ ସଦେ ମତେ ଦେଖି ପଦେ ନାଇଁ ହେଲା କଥା, ଧୁତି କମର ଲହରୀ ଲତା। ତୁମେ ମାନବ ବଲେ କହେମି ଗୁଟେ ନା କଥା ଗୋ। ତୁମେ ଶୁନବ ବଲେ କହେମି ଗୁଟେ ନା କଥା, ଧୁତି କମର ଲହରୀ ଲତା। ମା ଗୋ, ମତେ ଚକେଲ ଖାଇଲା ନିକା ଲାଗ୍ସି ତୋର କଥା ପଦେ ପଦେ, ଜାନିଛୁ ତୁଇ ହେଟା। ସଡ଼ ସଜନୀ, ଷଡ଼ ସହସ୍ର ଗୋପୀ ଯେତେବେଳେ ଗାଧି ଯାଉଥିଲ ତମେ, ସେଇ ସମୟରେ ତୁମର ଭିତରେ ଥିଲା ଜଣେ ସୁନ୍ଦରୀ ଭୁଆସେନଟେ। ଇଏ ମା, କିଏ ହେଇଥିବ? ଦେଖିଥିମା ଗୋ, ତାର ରୂପ ଗୁଣ ଟିକେ ହେଲେ ଜାନିଛୁ, କହିପାରବୁ? ହେଟା ବୁଝ। ହଏ, ହଏ। ଆଗୋ କପାଲେ ତାର ଟିକଲି ଟିକା ଗୋ, ଗୁଟା ମୁହଁକେ ବେଟି ନେଉଥାଏ, ଆର୍ ଗୁରି ମୁହେଁ ଚଟ୍ କରୁଥାଏ। ହଁ, ଟିକଲି ମାଖି ତ ମୁଇଁ ହେଟା, ମତେ ଦେଖିଛୁ ତୁଇ ହେଟା। ସବୁବେଲେ ଇ ବୁଢ଼ୀ ଖାଲି ମୁଗି ମୁଗି ବସେ। ମା ବର ବୁଢ଼ୀ, ସବୁ ମୁଇଁ ବୋଲୁଛେ, ତୋରଟା ତ। ଏ ମା, ସେ ଏରେ ତିନ୍ ଗରିଆ ପାନ୍ ଉଠେଇ ଦଉଛେ। ନଉଛୁ ଠିକ୍ କଥା। ହେଁ? ସେ ବିଚରି ଗୋ ମା, ଏଡ଼କି ଟନ୍ ଟିକଲିଟେ ମାଖିଥାଏ, କଲାଟା। ବିନ୍ଦୁଟା ଗୁଟେ, ଛୋଟଟା ଗୁଟେ, ଗୁଡ଼େଟା ଗୁଟେ, ମିଚୁଟା ଗୁଟେ, ନି କି ନି? ହଁ, ଯେ କାଁ ହେଲା କହ? ବିନ୍ଦୁ। ବିନ୍ଦୁ ବୋଇଲେ ହେନ୍ତା ବିନ୍ଦୁ ବୋଇଲେ, ବିନ୍ଦୁ ବୈରାଗ୍ୟ ତମେ କହୁଛ। ହେଁ? କେନ୍ଟା ସେ ବୁଆ? ଛୋଟଟା। ଛୋଟ ବିନ୍ଦୁ। ଯେ କାଁ ହେଲା ସେଟା ତ କହ ତ। କାଁ ହେଲା? ହଏ, ହଏ। ଆଗୋ କପାଲେ ତାର ଟିକଲି ଟିକା ଗୋ, ଗୁଟା ମୁହଁ ବେଟି ନାଗୁଥାଏ, ଆର୍ ଗୁରି ମୁହେଁ ଚଟ୍ କରୁଥାଏ। ହଏ, ହଏ। ଆର୍ ପଡ଼ିଗଲେ ଆମେ ଦୁହିଟା, କହ ରାନୀ କେନ୍ତା ନାଇଁ ହେତା ଗୋ, କହ ଧନ କେନ୍ତା ନାଇଁ ହେତା। କେନ୍ତା ନାଇଁ ହେତା, କେନ୍ତା ହେତା କହ ତ, କେନ୍ତା ହେତା? ମୋର ଅଜାକେ ପଚର କେନ୍ତା ହେତା ଯେ। ଏ ଦେ। ଇଟା ମୋର ଅଜା ଗୋ। ମୋର ନିଜର ଅଜା। ହଁ। ପଡ଼ିଗଲେ କେନ୍ତା ହେତା, ଇ ମୋର ଅଜା ପଚର। କହିଦେ, ସୁକା ଭୁଇଁ କାଦୁଅ ହେଇଯାତା ନି କି ନି ଅଜା? କହିଦେ, କହିଦେ, ଗୁଟା ଗୁଟା ଖଟ ପିରା ଛିଡ଼ି ଯାତା ବୋ। ସଜନୀ, ପଡ଼ିଗଲେ ଆମେ ଦୁହିଟା କେନ୍ତା ହେତା ଜାନଛ? ଶୁଆ ଶାରୀ ମେତାନ୍ ଦିଶଛନ୍ ରେ, କାର ଘର ଝି ଜୁଏଁ ସାରେ। ଭାଇ ବହେନ ଏନ୍ତା ଦିଶଛନ୍। ଗୁଟା ଅଲୁଆ ଚଉଲ ଏନ୍ତା ଉତରି ଆନଛନ୍ ଦେଖ ତ ବଲତେ। ହଏ, ହଏ। ବୁଝି ପାରଲ? ଜାନନି, ଜାନନି, ଜାନନି। ଚାଲିଗଲେ ଗାଁ ଭିତରେ ଗୋ। ଓହୋ, ଚପଲ ଫିତା ମିତା ଦିଛନ୍, କଡ଼ିଆ ନଦେଲ ମିତା ଦିଛନ୍, କଡ଼ିଆ ନଦେଲ, ନଡ଼ିଆ କଦେଲ ମିତା ଦିଛନ୍, ଘଏତା ମାପୁ ମିତା ଦିଛନ୍। ଘଏତା ମାପୁ। ହଏ ଗୋ, ହଟାନ। ସଜନୀ। ଆର୍ ଗୁଟେ କଥା। କାଏଁ ଗୋ ବା? ଆଗ ପଡ଼ିଗଲେ ଆମେ ଦୁହିଟା, କହ ରାନୀ କେନ୍ତା ନାଇଁ ହେତା ଗୋ, କହ ଧନ କେନ୍ତା ନାଇଁ ହେତା। ଇଟା ଲେଖିଛେ ବିପିନ ବଜରଙ୍ଗୀ ବେଟା ଗୋ। ଇଟା ଲେଖିଛେ ବିପିନ ବଜରଙ୍ଗୀ ବେଟା, ଦୁତି କମଲ ହରି ଲତା। ତୁମେ ମାନବ ବଏଲେ କହେମି ଗୁଟେ ନା କଥା ଗୋ। ତୁମେ ଶୁନବ ବଏଲେ କହେମି ଗୁଟେ ନା କଥା, ଦୁତି କମଲ ହରି ଲତା। ହେ କି ସଜନୀ? ହଏ କି ବାପା? ସେହି ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖଲା ବେଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ତମକୁ ମୁଇଁ ରାଖିଛେ ମୋର ମାଇକେ ଘା ନାଇଁ ଦେବ ବୋଲିକିରି। ଏ, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ନାଇଁ, ନାଇଁ, ତମକୁ ଛାଟେ କରେ, ତୋରେ ମୋର କଥା ନାଇଁ ବୁଝ। କାଁ କଥା କହେବା କାଁ, ମୋର ବାବୁ ରେ ବୋଲୁଛେ। ଆର୍ କାଁ କଥା କହେମି ଗୋ ସଜନୀ? ମୋର କାଣା ହେଲେ ଆର୍ ଉଣାଟା ଅଛେ ଯେ କହେମି? ଯେ ଭଲ୍ କଥାଟେ କହେଲ। ହଁ। ଯେ ମୁଇଁ ନାଇଁ ଯାଇ ପାରେ ବା। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବନୁ? 6 ମାସ ହେଲାନ। ଏ ବୁଆ, ଏ 6 ମାସ ହେଲାନ ମୁଇଁ ଶୁନି ପାଇନି। ଆର୍ କାଣା ଜାନବ ହେଟା? ହଁ ସଖା, 6 ମାସ ହେଲାନ ବୁଆ, ଏଇଟା ଆର୍ 4 ମାସ ହେଲେ ହସ୍ପିଟାଲ ଚେକ୍ କରେ। ହଏ, ହଏ, ଇ କାମ ଧନ୍ଦା ଛାଡ଼ଲେ ବି ଚେକ୍ କରେଇ ନଉছি, ଦେଖ ଗୋ ତାର କଥା। ଦୁତିର କାମ କବାର୍ ଛାଡ଼ବାର୍ 6 ମାସ ହେଲାନ ବୋଲଛନ୍। ମତେ କାଁ ଜର୍ଦା ବାନ୍ଧୁଛେ ଉଲ୍ଟିଆ ବୁଝୁଛ ତୁମେ। ହେଲା କଥା। ଯେ ସଜନୀ, 6 ମାସ ହେଲେ ବି କାଁ ହେଲା ଗୋ, ଦିନେ କଲା କି ତ କରିଦେବ। ହଏ ଗୋ, ଦିନକର ଯାଏ ଲାଗି ଯାତି, ମୁଇଁ ବାର ନାମ ଦାଗ ପାଇମି, ଜାନଛୁ? ଦାଗ କିଏ ନି ଦାଗ? ମାଇ ବଲବ, ହେନ୍ତା କଥାବାର୍ତ୍ତା କେନ୍ତା କରି କହିପାରୁଛ? ଏ ବୁଆ, ମାଇ ବୁଝା ପରେ ନି ଚଲୁଛେ, ଦେଖ। ଚଲବା? କେନ୍ତା କରି ଚଲବା ମତେ ବତା ତ ଟିକେ। କେନ୍ତା କରି ଚଲବା ମତେ ବତା। ଓଏ ଗୋ, ଇ ଗାଡ଼ିରେ, ଇ ରୁଡ଼େ ଟ୍ରାକ୍ଟର ଗଲେ, ଟ୍ରକ୍ ଗଲେ, ହାବା ଗାଡ଼ି ଗଲେ, ହୁରି ନି ପଡୁଛେ, ଆର୍ ତମର ଡୁଲି ଥିରେ ହୁରି ପଡବା? ହଏ ଗୋ, ତୁଇ କାଇଁ ଇଟା ଖେତ କଲା, ଜମି ବାଡ଼ି କଲା, ମୁଇଁ ତାର କଥା ମାନେ କହୁଛି, ଦେଖ ଗୋ ବାଇ ତାର କଥା। କେନ୍ତା କରି ଚଲବା କହ ତ? ନି ଚଲେ। ହଏ, ହଏ। ମୋର୍ ସଖା ପରେ ତାକର ବୁଆ ତାକର ନନାକେ ରଖିଛେ ଚଲୁଛେ ହୋ। ନା ଗୋ, ତୋର ବୁଆ ତୋର ନନାକେ ରଖିଛେ। ମାରି ଦେଲା ରେ, କାଲ ମୁହାଁ, ତାର ବୁଆ ପରେ ତାର ନନାକେ ରଖିଛେ। ଇଟା କଥା ବୋଲି କଥା। କହିଦିଅ। କିଛି ନି କହିଦିଅ। ନି କାନ୍ଦ, ନି କାନ୍ଦ। ଗୁଟେ ବୋଲି ନନା ହୋ ସଖା। ହଁ, ହଁ। ଏ, ଠେଲକମୁଡ଼ା ପଟେ ଦିନୁ। ଇ ଠେଲକମୁଡ଼ା? ଇ ଠେଲକମୁଡ଼ା। କାର ଘରକେ ହୋ? ସୁକରୁ ଘରକେ। ମୋର୍ ନନାକେ ପଟେ ଦିନୁ, ମୋର୍ ମାମୁ ଟ୍ରାକ୍ଟର ଡ୍ରାଇଭର ଥିଲେ। କିଏ? ସୁକରୁ। ହଁ। ଗୁଟେଇଛୁ କାଁ? ଆଁ? ନି, ଶୁକୁରୁ କାଲେ ଗୁଟେ ନ ଅଛେ କାଁ? ଆର୍ ବି କେତେ ଶୁକୁରୁ ଅଛନ୍ ନା ହୋ? ମା, ମୋର୍ ମାମୁ ଟ୍ରାକ୍ଟର ଡ୍ରାଇଭର ଥିଲେ, ମୋର୍ ନନାକେ ଠେଲକୋ ମୁଡ଼ା ପଠେଇଥିନୁ। ଯେନ୍ତା କୁକୁରା ଡଖାକେ ଯାସି ମାଡ଼େନ୍ଟେ ମଡ଼େଇ ଦେମି ବୋଇଲେ, ଆର୍ ଏନ୍ତା କୁକୁରା ଡଖାକେ ମାଡ଼େନ୍ଟେ ମଡ଼େଇ ହେଲେ, ଏବେ ସିନା ଏଟା ସେ ଫେସରରେ ଗଲଉଛନ୍, ଫେସର। ଫେସର କି ଠେସର? ଫେସର। ଆଘ ଟ୍ରାକ୍ଟରରେ ମଡ଼ଉଥିଲେ ପଚରା। ମୋର୍ ମାମୁ ହଁ, ଆଘ ଟ୍ରାକ୍ଟରରେ ମରଉଥିଲେ। ଯେନ୍ତା ମା ଧାନ ମଡ଼େଇ ଆଲେ ପଜାଡୁ ଦି ଭାଉଁରେ ମାରେ କିନ୍ଦ୍ରାଲା ବେଲକେ ଟ୍ରାକ୍ଟର ଉଲ୍ଟି ଗଲା, ଘାଇକିରି ପଟ ଆର୍ ଘାଇକିରି ଭଟ, ମୋର୍ ମାମୁ ପୁଟା ଫାଟିକରି ମରିଗଲେ। ହେଟା ମୋର୍ ବୁଆ ମୋର୍ ନନକେ, କାଁ କରି ମୋର୍ ବୁଆନ ହେନେ ଏକଲା ଗୁଲଗୁଲା ହେବା ବଏଲା, ଆରେ ଏ ବୁଆନ ଆହ, ଆମର୍ ଘରେ ରହେବୁ, ଆମର୍ ନେ ଖାଏବୁ, ଆମର୍ ନେ ପିଇବୁ, ତୋର୍ ମାଖନ୍ ଘସନ୍ ପିନ୍ଧନ୍ ପଟନ୍ ଛିଡ଼ା ପଟା ଯାହା ବି ମୁଇଁ ବୁଝମି ବଏଲା। ଜମିନ୍ ବି ଅଧା ଏକର କେ। ଜମିନ୍ ବି ଅଧା ଏକର ରେଜିଷ୍ଟର କରିଦେଇଛେ ମୋର୍ ନନା ନାଁରେ। ହଏ। ଆଉ ଛୁଆ ପୁତା ବି ହେବେ। ହଏ, ଛୁଆ ପୁତା ହେବେ। ତା ନନା। ମୋର୍ ମାମୁ ତ ମଲେ ଆର୍ ଛୁଆ ପୁତା କେନୁ ହେବେ? ଛୁଆ ପୁତା ହେଇଥିଲେ ନ କାଏଁ ବୋଲି ପଚରଉଛେ। ନାଇଁ ଗୋ ମା, ହେଟା 3 ମାସ ହେଇଥିଲା। ଦେଖୁଛ, ବିହା ହେବାର 3 ମାସ ହେଇଥିଲା ପରେ। ବିହା ହେବାର ନି ଗୋ, ପେଟ୍କେ ହଉଥିଲା 3 ମାସ ଆର୍ ମଲେ। ଯେ ଆଁ? ଇତାକର କଥା ନାଇଁ ଧରବା ବସି ମୁଇଁ, ହେଲା? ହଁ। ନାଇଁ ଚଲେ, କେନ୍ତା କରି ତୁମେ ହେଟା, ହେ ଚନ୍ଦ୍ରସେନା ଗାଁ ମରିଗଲା ଯେ ଯାଇକିରି ଆନିଦେମି ଗାଁ ତୁମେ ରଖବ। ହେନ୍ତା ବୋଲଛ? ହଏ, ହଏ। ଆରେ ବିନି ମେଘେ କା ବର୍ଷି ଯାସି ପାନି ମା ଦୂତୀ ନଦୀ। ଆରେ ଗଧିଆର ଉପରେ ବାଜି ଗଲା ଗିନି। ଇଏ ମା ଗୋ। ବୁଝି ପାରଲ? ବୁଝଲି ଗୋ। ଆରେ ବିନି ମେଘେ କା ବର୍ଷି ଯାସି ପାନି ମୋର ଦୂତୀ ନନୀ ଗଧିଆର ଉପରେ ବାଜି ଗଲା ଗିନି। ବିନି ମେଘେ କା ବର୍ଷି ଯାସି ପାନି ମୋର ଦୂତୀ ନନୀ ଗଧିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୂତୀ ଯିବ ରାଧାର ପୁର, ବା ପ୍ରୀତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧାର ପୁର, ବା ପ୍ରୀତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନା ପାନି ମୋର ଦୂତୀ ନନୀ ଗଧିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନା ପାନି ମୋର ଦୂତୀ ନନୀ ଗଧିଆର ଉପରେ ବାଜି ଗଲା ଗିନି। ଭଲେଇ ଗଲୁ, ବଞ୍ଚି ଗଲୁ। ସଜନୀ, କାହିଁ ଜାଣିଛ? କାଣା ଗୋ ବେ? ଆଗ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି କର ଘା ବିଚାର, ଦୂତୀ କର ଗୋ ବିଚାର। ବଏଲେ କାଣା ସେଟା? ଆଗେ ମରନ ହରିଆ। ଆଇ, ଆଇ, ଆଇ। ମା ପର କାଲି ବିଟାଙ୍ଗ। ହଏ ଗୋ, ମରନ ହରିଆ ବସି ନା ଧର୍ମି କାଁ ତୋର ଯେ ମରନ ହରିଆ ବଏଲେ ବି ଖିଜୁଛୁ ଯେ। ନା ଗୋ ମାମୁ। କହ ଗୋ ବା, କହ। ସଜନୀ। ତମର ପୁଅ ହରିକେ ପଚର, କହିଦେବେ। ବୁଝିପାରିଲ? ହଏ ଗୋ, କହ, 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 ତୁମେ କହ, ମୁଇଁ ଯେନ୍ଟା ପଚରେଇଛେଁ କହ। ହେନ୍ତା କହୁଛ? ହଏ, ହଏ। ଆଗ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି କର ଘା ବିଚାର, ଦୂତୀ କର ଗୋ ବିଚାର। ଏ ମା ଗୋ। ଆଗ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହଁ ଗୋ ବା। ହେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ବା? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଜ୍ଞ କଲା ହେଇ କନିଆ ବର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଜ୍ଞ କଲା ହେଇ କନିଆ ବର। ସ୍ୱାମୀ! ଆରେ ଆକାଶେ କନିଆ ବର ବୋଲଛି ଯେ। କନିଆ ବର ସିନା ବୋଲେ ସ୍ୱାମୀ ବୋଲବୁ। ହଏ ରେ କାଲ ମୁହାଁ, ସ୍ୱାମୀ ବୋଲେ ଇନେ କାଁ ସୁଆବେନି ତତେ। ଆଗୋ, ଆମେ ପତି ହେଟା ତ୍ରେତୟା ଯୁଗରେ, ତ୍ରେତୟା ଯୁଗରେ ଯେତେବେଳକେ ଆମେ ଅଶ୍ୱମେଧ ଯଜ୍ଞ କରିଥିଲେ ରାମଚନ୍ଦ୍ର, ସେଇ ସମୟରେ ସେଇ ସୁବର୍ଣ୍ଣ ନେଇକରି ଗୋଟେ ସୁବର୍ଣ୍ଣ ସୀତା ନିର୍ମାଣ କରିଥିଲେ। ଆର୍ ସେ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଇଥିଲେ, ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ, ମୁଇଁ ଶ୍ରୀକୃଷ୍ଣ ରୂପରେ ଜନ୍ମ ହେବି। ଆଚ୍ଛା, ଆଚ୍ଛା। ସେନେ ଆମର ଭେଟଘାଟ ପଡ଼ମା। ତ ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ସେଥିଲାଗି ପତି ପତ୍ନୀ ବଇନି। ଓହୋ, ମୁଇଁ ଯେ ସତେ ପତି ପତ୍ନୀ ବୋଲିକରି I love you ବୋଲି ଦେଇଥିଲି। ହେନ୍ତା ହୁଡ଼ା ହୁଡ଼ି କଲେ ତୋର ମୁହଁ କାନ ଫଟେଇ ଦେମି। ବୁଆ, କିଏ ପାତି ଆର୍ କିଏ ବିଲେଟ ରେ ବୁଆ? କେ ଜାନ ବୁଆ? ତମର ପାତି। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲା ମୋର, ଅଶ୍ୱମେଧ ଯଜ୍ଞ କନା ହେ କନ୍ୟା ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲା ମୋର, ଅଶ୍ୱମେଧ ଯଜ୍ଞ କନା ହେ କନ୍ୟା ବର। ଆର୍ ଗୀତେ ଲେଖେ ଭାଗବତ ଜାନି, ମୋର ଦୂତୀ ନନି ଗୋଡ଼ର ଉପରେ ବାଜି ଗଲା ଗିନି। ଯମୁନା ପାନି, ମୋର ଦୂତୀ ନନି ଗୋଡ଼ର ଉପରେ ବାଜି ଗଲା ଗିନି। ସଜନୀ, ଯୁଗକୁ ଯୁଗ ଏହି ମତେ, ହଁ। ପରମାନନ୍ଦ ହି ଜଗତେ। ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁଁ। ତୁମେ କେନ୍ କଥାକେ ଚିନ୍ତା କରୁଛ ରେ, ଧରପୁରକେ ନେଇ ଯା ବୋଲିକରି? ହଏ ଗୋ। ହଁ। କେବେ କେବେ କାଁ କାଁ ଅବତାର ହେଇଛ, ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଅସୁରର କଥା ସୁରୁ କର। କାଣା ହେଲା କହ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ ଅବତାର ନେଇ ପାରୁଛ, ହଁ। ତୁମକୁ କଥାଟେ ପଚରାମି ବୋଲୁଛେଁ। ମତେ? ହଁ। ହଁ, ଆଗରୁ ଏଇ କଥା ପଚରିଥିଲେ ତ ପରା ଧରପୁରକେ ଏଇ ସାର୍ଦନ। ନାଇଁ କି ରେ ସଖୀ, ଇ ସଖା, ସଖା। ସଖା, ଇଆଡ଼େ ସଖୀ। ପହଲା କଥାଟେ ପଚରାମି, ସେ କଥା ଯଦି ପ୍ରକୃତ କହିଦେବ ବଏଲେ, ହଁ। କୃଷ୍ଣଚନ୍ଦ୍ର ଭଗବାନ ବୋଲି ମୁଇଁ ବିଶ୍ୱାସ କରିମି। ପଚରେ ଦେଖ। ମାମୁଁ। ଓ! ପଚରାସି ନାଇଁ କେଁ? ଛାଡ଼ି ଦେ। ଆଗ ବଂଶୀଧରା ଜିତ ଚରଣ ଟକୁଟିଆ ମୋହନ। ଏ ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ମାମୁଁ ଗେ, ଅଛୁ କି ଗଲୁ? ଅଛୁ ତ? ମାମୁଁ ଗେ, ମାଇଁ ଧାଇନ୍ ବୋଲି ଦେଖ, କାଁ ବୋଲବୁ ମତେ, ମାଇଁ ନାଇଁ ବୋଲୁ? ତତେ? ଏ, ହେତା କରାଡୁ। ତତେ ମାଇଁ ନି ବୋଲେ। କାଁ ବୋଲବୁ? ତତେ ଡେଢ଼ ସାସ୍ ବୋଲବୁ। ଏ ମାଗୋ, ହେନ୍ତା ନାଇଁ ଗୋ। ଆଗ ବଂଶୀଧରା ଜିତ ଚରଣ ଟକୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ମାମୁଁ, ଆର୍ ଇ କଥାଟା କହିଦିଅ, ଶୁଣିବେ ସତ ଜନ। ଆର୍ ଇ କଥାଟା କହିଦିଅ, ଶୁଣିବେ ସତ ଜନ। ଆର୍ ବଂଶୀଧରା ଜିତ ଚରଣ ଟକୁଟିଆ ମୋହନ। କିଏ ରେ? ବୁବେଲ ଗାଁ ଟାଡ଼ି ବାଡ଼ି। ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍, ତାର ଚପ୍। ଯେ, ମୁଇଁ କାଁ କରମି ମା, ଅଟୋମେଟିକ ଘିଚି ନେଉଛେ ତୋର ଆର୍ଥିଂ। ହଁ, ତମେ ନି ଦେଖ ଇଆଡ଼େ। ଆମେ ଦି ପଟ ଅଛୁ, ତମେ ହିଆଡ଼େ ଆଗେ ନି ଯାଅ। କିଏ ରେ? ବୁବେଲ ଗାଁ ଟାଡ଼ି ବାଡ଼ି। ବୁବେଲ ଗାଁ ଟାଡ଼ି ବାଡ଼ି। ତାର ପାଖେ ଅଛେ ଚାର ବାଲି। ଚାର ବାଲିର ମଦ ବୁତଲ। ହେନକେ ଅଛେ ଛତା ପିପଲ। ଛତା ପିପଲର ପାଲ ଗୁଟା। ମାଇଲା ରେ ମା। ତାର ପାଖେ ଅଛେ ଗାଁ ସୁଟା। ଗାଁ ସୁଟା ଚୁନାଗୁର। ସତେ କାଁ? ହେନକେ ଅଛେ ଦଶପୁର। ମାଇଲା ରେ। ଦଶପୁରର ପନରା ଘୁଡ଼ା। ଏ ମା ଗୋ, କେଡ଼େ କେଡ଼େ? ହେନକେ ଅଛେ କର୍ରମୁଡ଼ା। କର୍ରମୁଡ଼ାର କାଲେ ଘନା। ମାରିଦେଲା ଗୋ ମା। ହେନକେ ଅଛେ ସୁନ୍ଦରୀ ଭନା। ହେନକ ବଏଲେ? ସୁନ୍ଦରୀ ଭନା ଟାଡ଼ି ବାଡ଼ି। ହଁ, ହଁ, ହଁ। ହେନକେ ଅଛେ ନାକେନ ବାଲି। ନାକେନ ବାଲିର ପଶାଲେ ଘନା। ତତେ ବୋଲମି ମୁଇଁ ନୁନା। ଏ ମା ଗୋ, ଏ ମା ଗୋ। ଆଗୋ ନୁନା। ହଏ ଗୋ ନୁନା। ଦେଖା ଘନା। ଏତକି ଜାକୁର ଭାଜମି ଚନା। ଏ ମା ଗୋ, ଏ ମା ଗୋ। ମାଲେ ମାଲେ କୁଲା ମାଲ ଖେକାରି ତୁଇଲ କେ ସମଲା ଗୁଏ। ମାଲେ ମାଲେ କୁଲା ମାଲ ଖେକାରି ତୁଇଲ କେ ସମଲା ଗୁଏ। ମା ଗୋ, ମା ଗୋ। ଯେନ୍ ଟୁକେଲର ଲଭର ନେଇ ନ ହଏ ଗୋ ଦୁତି ବେଲେ ଉଦା ତକ ସୁଏ। ମା ଗୋ। ମାର ଶାଲୀକେ, ମାର ଶାଲୀକେ, ମାର ଶାଲୀକେ ଗୋଡ଼ ଗୋଡ଼ି ଯାଉ ଧାନ ଖଲାକେ, ଡାକିଦେମି ମୋର ବଡ଼ ଶଲାକେ, ପଲାରେ ଦୁଃଖ, ଚାଲ ଚାଲି ପଲା ଟାମଡ଼ି ଦେଖ। ଏ ତୁତେ ବୁଢ଼ୀ ଉନ୍ନା ତୋର ଛୁଆକେ ଇଚେ ଚୁନ୍ନା। ସତରେ କହେଲା। ଲହର ଲଗେଇ, ଲହର ଲଗେଇ, ମିର୍ଚା ଚକେଇ, ଟୋଟାଲି ନାଇଁ ମୋର ରେ ଖୁସା ଟିକଲି ବସା। ଖୁସା ଜାନି 5 ପଇସା, ଖୁସା ଜାନି ଅନେ। ତତେ ନୁରୁ ଥିଲା ଗୋ ଦୁତି, ହଏ ଗୋ ଦୁତି। ଏ ଦେଖ, କବାଟକେ ଦେଖ, ଏଛିନ୍। ଏ ମା ଗୋ। ହେଲୁ। ଆର୍ ଥୁକ୍ ବି ନାଇଁ ଗିଲେଇ ଦବୁ କାଁ? ଥୁକ୍ ଗିଲବୁ, ଝାଲ ବାହାରି ଯିବା। ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛ ତ? ଛାଡ଼, ଛାଡ଼। ତୁମେ ନାଇଁ ଜାନି? ନାଇଁ ମା। ଇ ବୃଷଭାନୁ ରାଜାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣର ପାଇଁ ଗୋ, ବାବୁ ଗୋପେ ଥିଲେ ଦୁଇ ରାଜା, ମୋର ସୁନା ଗୋ ଗୋପେ ଥିଲେ ଦୁଇ ରାଜା। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆର୍ ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ଆର୍ ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ଏ ବଂଶୀ ଦ୍ୱାରା ଚିତ୍ତ ଚଳନ ଚତୁର୍ଟିଏ ମୋହନ। ତୋର ମାତା ଦୁଇ ପିତା ଦୁହି ଜାଣିଛ ସକଳ ଜନ। ବାବୁ ଗୋ, ପହେଲେ ବୁଝି ପାରଲ କି ନି? ଆମର ଗାଁ ମା ସମସ୍ତେ ଜାନିଛନ୍, ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି। ଏ ଆମର ଆଡ଼େ ଗୁଟେ ପଞ୍ଚାୟତରେ ଦୁଇଟା ସରପଞ୍ଚ ରହିଲେନ ନା ହୋ? ଅଖିଲିଆ କଥା। କେନ୍ତା? ହଏ ଗୋ, ସତ୍ କଥା କହ। ଦୁଇଟା ସରପଞ୍ଚ କେନ୍ତା କରି ରହିବେ? ଆଗେ ଆମର ପଞ୍ଚାୟତରେ ଆଜ୍ ଦୁଇଟା ସରପଞ୍ଚ ଅଛନ୍। ଆମର ପଞ୍ଚାୟତରେ ବି ଦୁଇଟା ଅଛନ୍। ନା ଗୋ, ତମର ପଞ୍ଚାୟତରେ ବି ଦୁଇଟା ଅଛନ୍। ହଁ, ଇନେ ବି ଦୁଇଟା। ଆଁ? ଅଛନ୍। ହେଲା, ହେଲା। ହଏ ଗୋ, ଦୁଇଟା କେନ୍ତା କରି, କେନ୍ କେନ୍ଟା ଦୁଇଟା ହେଲେ ମତେ ବୁଝ ତ। ଯାହାକେ ତ ଦୁଇଟା ଯଦି ଠିଆ ହେଲେ ଗୁଟେ ହାରସି, ଗୁଟେ ଜିତସି। ଗୁଟେ ହଉଛେ ସରପଞ୍ଚ ଆର୍ ଗୁଟେ ହଉଛେ ନାଇକ ସରପଞ୍ଚ। ଏ ବୁଆ, ମୁଇଁ ହେ ତୋର ନାଇକ ସରପଞ୍ଚର କଥା ନାଇଁ କହେବାର୍। ଏ ମା, ସରପଞ୍ଚ। ଯେନ୍ଟା ଆମର ଗାଁ ମା ପବ୍ଲିକ ଯେନ୍ଟା ଭୋଟ ଦେଇକରି ଜିତଲାଟା ସେଟା କହୁଛେଁ। ସେଟା ବି ସରପଞ୍ଚ ଆର୍ ଇଟା ବି ସରପଞ୍ଚ। ଓହୋ। ଟୁକେଲ ଥିଲେ ଟୁକେଲ ବୋଲସନ୍, ବିହା ହେଲେ କେନ୍ତା ମାହାଜି ବୋଲସନ୍, ହେ ଟୁକେଲ ତ। ହାଁ? ତୋତେ ନି ପାରା ବୁଆ, ତୋର ମା ବୁଆକେ ଜୁହାର। ଯେ ବଏଲେ ମୋର ଅର୍ଥ ନାଇଁ ବୁଝି ପାରଲୁ। ମୁଇଁ ତୋର ଗୁଟେ ରାଜ୍ୟରେ ଗୁଟେ ରଜା ରହେସି। ହଁ। ଇଟା ବି ଜାନିଛୁ? ହଏ ଗୋ ମା। ହେଲେ ତାକର ଗୋପପୁରେ, ହେ ଗୋପପୁରେ ଦୁଇଟା ରଜା କାଁ ହେଲା ଯେ ରହିଲେ? ହଏ ବା। ଛେଲ୍ ଢିଲବା ଇ ଜଣା ପଡଲାନ। କେନ୍ କାରଣ ଲାଗି ଦୁଇଟା ରଜା ରହିଲେ? ଯଦି କାଇଁତି ଲାଗି ମାମୁଁ ଇ କଥା ପଚରାନି ଜାନିଛୁ? ହଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ଗୋପପୁରର ପିଲା ପରେ, ହେତି ଲାଗି ତାଙ୍କର ଗୋପପୁରର କଥାଟେ ପଚରାନି। ହଁ, କୃଷ୍ଣକେ ପଚରାମା, ମତେ ନି ପଚରା ଗୋ ମା। ତତେ କେନେ ପଚରାଉଛେ? ଆରେ, ତମକୁ ପଚରାଉଛେ ହୋ। ଆର୍ ଯଦି ମୁଇଁ କୃଷ୍ଣ ବାହାରନି, ହଁ। ତୋର ଶାଢ଼ୀ ବି ପିନ୍ଧମି। ହଁ, ପିନ୍ଧ ତୋର। ମା କସମ। ଗାଲ ମୁହାଁ ଇ କୃଷ୍ଣ ମାନେ। ଆଗ କହିଦିଅ, ଇ ଶାଢ଼ୀ ପିନ୍ଧନୁ କୃଷ୍ଣକେ ନାଇଁ ପଚରାବାର ମୁଇଁ। ସଖା, ମତେ ପଚରେଇଛନ୍, କହିଦିଅ। ତମକୁ ପଚରେଇଛନ୍, ମୁଇଁ କହିଦେମି। ହଁ। ଓ, ତମକୁ ଜର ହେଲେ ମୁଇଁ ଉଷ ଖାଇଲେ ଛାଡ଼ବା କାଁ? ହଁ, ମୁଇଁ କହିଲା ବି ଚଲବା, କହେମି କାଁ? କହିଦିଅ। ଆଗ ଦିନେ ଇଲେକସନ ଚାଲିଲା, ଭୋଟ ହେଇଲା। ହେଥିଲାଗି ସରପଞ୍ଚ। ଯେ ସଜନୀ। ୱେ, ୱେ। ଗୋପପୁରେ କାଁ ହେଲା ଦୁଇଟା ରଜା ରହିଲେ? ହଁ, କେନ୍ କାରଣ ଲାଗି? ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ହଁ। ହେ ତୁମର ଗୋପପୁରର କଥା ତ କହିପାରବ। ଗୋପପୁରେ କାଁ ହେଲା ଦୁଇଟା ରଜା ରହିଲେ? ହଏ, ହଏ। ଇ କଥା କହିଲେ ତୁମେ ରାଧାରପୁରକେ ଯିବ। ଇ କଥା କହିଦେଲେ ଯିମି। ମୁଇଁ ବିଶ୍ୱାସ କେନ୍ତା କରି କରମି ତୁମେ ରାଧାରପୁରକେ ଯିବ କି ନି ଯିବ ଯେ? ବିଶ୍ୱାସ କେନ୍ତା କରି କରବ? କଥା ଥି ଅଛେ, ସ୍ତ୍ରୀକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରିବ କୁଇଁ କାଇଁ, ତାକୁ କଚାଡ଼ି ଦେବୁ ସୁକା ଭୂଇଁ। ଯଦି କରିବ ହାୟ ହାୟ, ତାକୁ ପିଟି ଦେବୁ କିଛି ମନ୍ଦିଆ ଠାଏ ଠାଏ ବାଲା। ଯଦି କରିବ ଉକୁର ବୁକୁର, ବତେଇ ଦେବୁ ଦଶରା ମାସର 10 ଫୁଟ କୁକୁର ଖାଇକରି ଆଁଖ ଡେରି ଦେବା ହେନେ। ତ ସ୍ୱଭାବେ ସ୍ତ୍ରୀ ନାରୀ ଜାତି ବେଦ ପୁରାଣ ନ ପଢ଼ନ୍ତି। ତମେ କେନ୍ତା କରି ବିଶ୍ୱାସ କମି ତୁମେ ରାଧାରପୁରକେ ଯିବ ବୋଲିକରି? ଇ କଥା କହିଦେଲେ। କ୍ୟା ବାତ? ଆଗ ପହେଲା କହ ତ। ପହେଲା ଜବାବ କର। ଜବାବ କାଁ? ତୋର ମୁଡ ଖାଇମି ଯିମି। ମୋର ମୁଡ ନାଇଁ। କାଁ ମୁଡ ସେ ଖାଇମି? ହେନ୍ତା ନାଇଁ। ହଁ, କାଁ ବୋଲମି ସେ? ସଖା, କାଁ କିରିୟାଟେ ପାରଲେ ଆମେ ବିଶ୍ୱାସ କମା? ଆମେ କାଁ କିରିୟା? ହଁ। କାଁ କିରିୟା ଗୁଟେ ପାରମୁ? ହଏ ଗୋ ଯିମି, ହେତି ଲାଗି କଥାରେ କହେସନ୍ କାଁ ସେ ଗୋ? ମୁଇଁ ହରିକେ ବର ବଲମି ବଲ। ହଁ। ହଁ, ମୋରଟା କାଁ? ଯଦି ନାଇଁ ଯିମି ବଲେ ମୁଇଁ ହରିକେ ବର ବଲମି ବଲ। ହଁ, ଆର୍ ଆମରଟା ଯେ ଛେଲ୍ ଚରେଇ ଯିବେ। କହିଦେବ ଦିନେ କ ଲାଗି, ନାଇଁ ହେଲା ନାଇଁ, ମୁଇଁ ଯେନ୍ଟା ପଚରେଇ ହେଟା କହ ଆଗୋ। ତମକୁ ଯଦି ବର ବଲବେ ବେଲେ, ତମେ ତ ସେ ହରି। ନାଇଁ, ହେ ଦେ ହରି। ହେଟା ନି ବୁଆ, ହେଟା କବି ହେଟା। ହଁ, କବିକେ କହିଦେବ। ହଁ, କବିକେ କହିବ। ତ ସଖା, ତାହେଲେ କହିଦେମା। କହ, କହ, ହେଁ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ହେଁ। ଶ୍ରୀକୃଷ୍ଣ ବୋଲନ୍ତି, ଗୋ ମଧୁମିତା, ଆଗ କର୍ଣ୍ଣ ପଥ ପାନ କର ଏ କଥା। ବୃଷଭାନୁ ଅବନ୍ତୀ ନଗର ରାଜା। ତ ସଜନୀ, କାହେଁ ଯେ? କାଣା ଗୋ? ଏନ୍ତା କରି କହେଲେ ବୁଝି ନି ପାର। ହଁ, ହଁ। ନାଇଁ କି ନି? ହଏ, ହଏ। ଶୁଣ ଶୁଣ ସଜନୀ ଗୋ, ଦୟା କରି ମନ, ଆଗ ପୁରାଣ ଶାସ୍ତ୍ର କଥା କରିବି ଗାୟନ। ଶୁଣ ଶୁଣ ସଜନୀ ଗୋ, ଦୟା କରି ମନ, ଆଗ ପୁରାଣ ଶାସ୍ତ୍ର କଥା କରିବି ଗାୟନ। ଆଗ ବୃଷଭାନୁ ଦୂତୀ ଗୋ ଅବନ୍ତୀ ନଗ୍ରର ଯେ ରାଜା। ବୃଷଭାନୁ ଅବନ୍ତୀ ଗୋ ନଗ୍ରର ଯେ ରାଜା। କଂସ ଭୟେ ରାଜ୍ୟ ସତେ ଗୋ କରିଣ ସେ ତେଜ୍ୟା। କଂସ ଭୟେ ରାଜ୍ୟ ସତେ ଗୋ କରିଣ ସେ ତେଜ୍ୟା। ଆଗା ଭାବି ଚିନ୍ତି କରି ଦୂତୀ ଗୋପକୁ ଆସିଲା। ଏ ସେ ତ କହିଲା ନନ୍ଦ ରାଜାକୁ, ଶୁଣ ଶୁଣ କହୁଛ ତୁମକୁ। ଏ ସେ ତ କହିଲା ନନ୍ଦ ରାଜାକୁ, ଶୁଣ ଶୁଣ କହୁଛ ତୁମକୁ। ସବୁ ଦୁଃଖର ବିଷୟ କହିଲା ଗୋ, ବିଷୟ କହିଲା। ସବୁ ଦୁଃଖର ଯେ ବିଷୟ କହିଲା ଗୋ, ବିଷୟ କହିଲା। ଶାନ୍ତି ମିଳିଲା ତାର ମନକୁ, ଶୁଣ ଶୁଣ କହୁଛ ତୁମକୁ। ଶାନ୍ତି ମିଳିଲା ତାର ମନକୁ, ଶୁଣ ଶୁଣ କହୁଛ ତୁମକୁ। ତ ସଖା, ବୃଷଭାନୁଙ୍କର ରାଜ୍ୟ କେନ୍ଟା ଜାନଛ? କେନ୍ଟା ଗୋ ମାମା? ଅବନ୍ତୀ ନଗର। ସେମାନେ ହଉଛନ୍ ଅବନ୍ତୀ ନଗରର ରାଜା। ହଁ, ହଁ। ହେଲେ କଂସ ଭୟରେ ରାଜ୍ୟ ତେଜ୍ୟା କରିକିରି ପଳେଇ ଆସିଲେ। ଏ ମା, ଗୁଟେ ରଜାଟେ ହେଇକିରି କଂସକେ ଡରଲେ। ଅଗୋ! କଂସ କେତେ ପରାକ୍ରମୀ ତମେ ଜାନିଛ? କେତେ? ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଦେବ ଦାନବ ମାନବ କାହାକେ ନି ମାନୁଥାଇ। क्या बात! ହଁ। କଂସ ପରେ ଦେବତା ମାନଙ୍କୁ ତାର ପାଦ ତଲେ ଖଟଉଥିଲା ଗୋ। ଏ ମା ଗୋ, ରଜାକେ କିଏ ପଚରଉଛେ ବୋଲ? ତେଣୁ କରି, ତେଣୁ କରି ସେ କୌଣସି ରାଜ୍ୟର ରଜାମାନଙ୍କୁ ରଖି ନି ଦଉଥାଇ। ଓହୋ। ବୃଷଭାନୁ ଚିନ୍ତା କାଣା କଲା? ହଁ, ହଁ। ମୁଇଁ ତ ବଞ୍ଝା ମାଝାନଟା, ପାଉନ ପାଉନ ଗୁଟେ ପାଳିତ କନ୍ୟାଟେ ପାଇଛେଁ। ପାଇଛେଁ। ଝିଅଟେ ପାଇଛେଁ। ହଁ। ଇ ମୋର୍ ଝିକେ କାଲକେ ଦେଖିକରି ଯଦି ଅପହରଣ କରି ନେଇଯିବା, ନେଇଯିବା। କିବା ଯଦି ଅତ୍ୟାଚାର କରବା ବେଲେ, ମୁଇଁ ବଞ୍ଚି ଥାଇ କାଁ ଲାଭ ବଏଲା ବୃଷଭାନୁ। ହଁ। ରାଜ୍ୟକେ ଛାଡ଼ି ଦେଇକରି ଗୋପପୁରକେ ପଲେଇ ଆଇଲା। ଓହୋ। ସଜନୀ, ସବୁ ନିକେ ଯିବା କଂସ। ହଁ। ଇ କଂସ ମହାରାଜ ସବୁ ନିକେ ଯିବା, ଗୋପପୁରକେ ଯାଇ ନି ପାରେ। ଏ ମା, ସବୁ ରାଜ୍ୟକେ ଯାଇ ପାରବା, ଗୋପପୁର କାଁ? ଯାଇ ନି ପାରେ। କେନ୍ତା? ସବୁ ରାଜ୍ୟକେ ଯାଇ ପାରବା, ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ସମସ୍ତଙ୍କେ ଯାଇ ପାରବା। ଯାଇ ପାରବା। ହେଲେ ଗୋପପୁରକେ ଯାଇ ନି ପାରେ। ଗୋପପୁରକେ? ହଁ, ହଁ। ଡରୁଥିଲା? ସଜନୀ। ବୃଷଭାନୁ ଚିନ୍ତା କଲେ। ହଁ, ବଲି? ମୁଇଁ କେନକେ ଗଲେ ରହେମି ବୋଇଲେ। ହଁ ଗୋ ବା। ତେଣୁକରି ଗୋପପୁରକେ ଆସଲେ। ହଁ। ଆର୍ ମୋର୍ ବୁଆକେ କହିଲେ। ହଏ, ହଏ। ଆହେ ନନ୍ଦରାୟ ତୁମେ ବିଚାର ଯେ କର, ଆହେ ନନ୍ଦରାୟ ତୁମେ ବିଚାର ଯେ କର, ଏକ ଗୃହ ଆମକୁ ଗୋ ନିର୍ମାଣି ହୋ ଦିଅ। ଆହେ ନନ୍ଦରାୟ ତୁମେ ବିଚାର କର, ଏକ ଗୃହ ଆମକୁ ଗୋ ନିର୍ମାଣିତ ଦିଅ। ତହୁଁ ନନ୍ଦରାୟ ସତେ ବିଚାର କରିଲେ। ଆଚ୍ଛା, ଆଚ୍ଛା। ଏକ ଗୃହ ତାହାଙ୍କୁ ଗୋ ନିର୍ମାଣି ସେ ଦେଲେ। ଆଗ ଜାଗା ଟିକେ ଦେଇ କରି ସମାଧାନ କରି ଆଗ ତାକୁ ରଖିଲେ ଦୂତୀ ଗୋ ଗୋପ ବାସିନ୍ଦା କରି। ଏ ଶୁଣ କହୁଛି ସାତିରି ବିଧାନ, ଶୁଣ ଶୁଣ ଆଗୋ ପ୍ରାଣ ଧନ। ଏ ଶୁଣ କହୁଛି ସାତିରି ବିଧାନ, ଶୁଣ ଶୁଣ ଆଗୋ ପ୍ରାଣ ଧନ। ଅବିଶ୍ୱାସ ହେଲେ ପୁରାଣ ଦେଖିବ ଗୋ, ପୁରାଣ ଦେଖିବ। ଅବିଶ୍ୱାସ ହେଲେ ପୁରାଣ ଦେଖିବ ଗୋ, ପୁରାଣ ଦେଖିବ। ଏ କବି ଯାହା ଶାସ୍ତ୍ର ଲେଖଇ, ଶୁଣ ଶୁଣ କହୁଛେ ବୁଝାଇ। କବି ଯାହା ଶାସ୍ତ୍ରରେ ଲେଖଇ, ଶୁଣ ଶୁଣ କହୁଛି ବୁଝାଇ। ସଜନୀ। ବୃଷଭାନୁଙ୍କର ତାଙ୍କର ନିବେଦନ ଶୁନି ତଥା ତାଙ୍କର ଗୁଲୁଗୁଲାକେ ଦେଖିକରି ମୋର ବୁଆ ନନ୍ଦରାଜା ଜାଗା ଟିକେ ଦେଲା, ଗୁଟେ ଗୃହଟେ ନିର୍ମାଣ କରିଦେଇକରି। ଶାବାସ। ମୋର ଗୋପପୁର ଆହୁରି ଜହ ଲୋକ ହଉନ୍ ବୋଲିକରି। ହଏ, ହଏ। ଗୁଟେ ଛୋଟ ଗାଁଟେ ହେଇଥିବା, ସେ ଗାଁକେ ଅନ୍ୟ ଗାଁରୁ ଯଦି ଚାର ପାଞ୍ଚଟା ଲୋକ ଆସିଲେ ରହିବା ଲାଗି ଚାହିଁଲେ, ସେ ଗାଁ ସମ୍ମାନିତ କରୁଛନ୍ ହେବେ। ହଁ, ହଁ। ଏବେ ନାଇଁ କରବା ରେ, ଇ ଶଳା ଆମର୍ ନିକେ ଆବାରି ନେ ଖାଇକରି ଚଲବା ବୋଲବେ। ନାଇଁ ଗୋ। ହେଲେ ମୋର ବୁଆ, ମୋର ଗୋପପୁର ଯେନ୍ତା କି ବଡ଼ ଭା ବୋଲିକରି ବୃଷଭାନୁକେ ଚିନ୍ତା କରିକରି ଗୁଟେ ଗୃହ ଦେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଜାଗା ଟିକେ ଦେଇଥିଲେ। ହଁ ଗୋ ବା। ଶାନ୍ତିରେ ରହେଲା। ହଁ, ହଁ। ହେଲେ ଇ କଂସ କାଏଁଥିଲେ ଗୋପପୁରକେ ନେଇ ଯାଏ? କେନ୍ଥି ଲାଗି ଗୋ ବା? ସଜନୀ। ଉଆ, ଉଆ। ଆଗୋ ଗୋମତ ଋଷିଙ୍କର ଗୋ ଅଭିଶାପ୍ୟ ବଳେ ଗୋପପୁରକୁ କଂସ ଗୋ କେଭେ ନେଇ ଯାଏ। ଗୋମତ ଋଷିଙ୍କର ଅଭିଶାପ୍ୟ ଅଛେ। ହଁ, ହଁ। ଯେ ଗୋପପୁରକେ କଂସ ଯଦି ପଲେଇ ଗଲା ବେଲେ, ହଁ, କଂସ ହୁରୁଦନା ଫାଟିକରି ମରବା। ସେ ଏରିଆକେ ମାଇଲେ ନ? ହଁ। କାଣା କି ଆର୍ ଯିବା ବୋଲ? ହେଥିଲାଗି ଅଷ୍ଟମଲ୍ଲକେ ପଠେଇଥିଲା, ହଁ, ବକାସୁରକେ ପଠେଇଥିଲା, ହଁ। ଲାଷ୍ଟକେ ଯେତେବେଳେ କୃଷ୍ଣ ସମସ୍ତଙ୍କୁ ମାରି ଦେଇଥିଲେ, ହଁ। ଲାଷ୍ଟକେ କାଣା କରମି, କାଣା କରମି ବଏଲା, ଧନୁଯାତ୍ରା ଆରମ୍ଭ କରି କରି, ହଁ, ମତେ ଫେନ୍ ଡକେଇଥିଲା ମାରବାର ଲାଗି। ଲାଗି ତ। ହେଲେ ଯେ ଯେନ୍ ଖାଲ କୁରସି ସେ ଖାଲେ ସେ ଏକା ପଡ଼ସି। ଧନୁଯାତ୍ରା କଲା। ମୁଇଁ କେନ୍ତା ରେ? ନିଜେ ଯେ ପାଞ୍ଚେ ପରମନ୍ଦ, ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଗୋବିନ୍ଦ। ଯେ ଥାଏ ପରନଟ ଖୁଟେ, ହଁ, ଗୋବିନ୍ଦ ମାରନ୍ତି କପଟେ। କପଟେ। ଆଗୋ ବାବୁ। ହେଁ? ଆଜି କେନ୍ତା କରି ମାଇଲ ଗୋ କଂସକେ, ଏନ୍ତା କରି କୁଟି ଦେଲ? କେ ଚାଡ଼ି ଦେନି, ହେନେ ଆ ଫାରିକରି ପଡଲା। ଏ ବୁଆ। ହଁ। ଜାନଛ କି ନି? ଓହୋ। ଏତ୍କି ବେଲ ତକ୍ ନି ଉଠବା ତାଲେ ବିଚରା। ନାଇଁ କି ନି? କହୁଛେ ହୋ, ଅଭିନୟ ଆକାରେ କହୁଛେ, ସେ ଆଜ୍ଞାକୁ ନି କହେବା। ସଜନୀ, କାଏଁ ଜାନିଛ? ମୋର ମାମୁକେ ମୁଇଁ ମାନି, ଇତାକେ କେନ୍ତା ଔଷଧ ଲାଗୁଛେ ଦେଖ ତ। ଏ ମାଝି, ଏ ମା, ନିଜର ମାମୁକେ ମାରି ପାରିଲୁ ବୋଲେ ଆମକୁ ମାନକୁ କିଏ ପଚରେ? ତତେ କିଏ ପଚରୁଛେ? ଆଜି ରାଧାକେ ନିଆ ଦେ, ତୁଇ ବି ସଲୁ। ଏ ମାଗୋ, ଏ ବୁଆ, ତୋର ମା ବୁଆକେ ଜୁହାର ବୁଆ, ମତେ ବି ଜାଗା ଟିକେ ଦେବୁ। ତତେ ବି ଦି ଗୁଟକେ ଦେବେ ନଡ଼ା ପିଲା ଚଟ ପିଟି। ଏ ମାଗୋ। ଏଡ଼କି ଟିକେ ଅଛେ, ବନେ ଅଛେ, ବନେ ଅଛେ। ଦି ଗୁଟକେ ଦେମି, ଚିରି ଦେମି ଦି ଫାଡ଼କା, ଯେନ୍ତା କି ଭୀମ ଚିରି ଥିଲା, ହଁ, ଜରାସଣ୍ଢକେ। ହେତାକେ ବି ଚିରମା। ଚିରି ଦେମା, ଦି ଫାଲ କରି, ନୁ ଲୋକା, ରେତି ରେତି ଦିନ ଆର୍ ପୁଡ଼େ ପୁଡ଼େ ଖାଇଦେମା 2 ମାସ। ଆଜି ତୁମେ ଭୀମ, ଆର୍ ହେଟା? ଓହୋ। ସଜନୀ, ଆଗୋ ଗୋମତ ଋଷିଙ୍କର ଗୋ ଅଭିଶାପ୍ୟ ବଳେ, ଆର୍ ଗୋପପୁରକୁ କଂସ କେଭେ ନେଇ ଯାଏ। ସଜନୀ, ଆଗୋ ତେଣୁ କରି ଅଭିଶାପ୍ୟ ବଳେ ଦୂତୀ ଜାନ। ଆଗୋ ତେଣୁ କରି ଅଭିଶାପ୍ୟ ବଳେ ଦୂତୀ ଜାନ। ଆଗୋ ବିଦଗ୍ଧ ଚିନ୍ତାମଣିରେ ଅଛି ପ୍ରମାଣ। ଏସୋ ଗୀତେ ଭାଷେ ଉଗ୍ରସେନ, ଶୁଣ ଶୁଣ କହୁଛି ଗୋ ଶୁଣ। ଏସୋ ଗୀତେ ଭାଷେ ଉଗ୍ରସେନ, ଶୁଣ ଶୁଣ କହୁଛି ଗୋ ଶୁଣ। ଏପରି ବିଷୟ ହେଇଛି ଗୋ ଦୂତୀ, ହୋଇଛି ଗୋ ଦୂତୀ। ଏପରି ବିଷୟ ହେଇଛି ଗୋ ଦୂତୀ, ହୋଇଛି ଗୋ ଦୂତୀ। ତେଣୁ ଗୋପପୁରେ ସତେ ଜାନ, ଯୁଡ଼େ ରଜା ରହିଲେ ଗୋ ଧନ। ତେଣୁ ଗୋପପୁରେ ସେ ଜାନ, ଯୁଡ଼େ ରଜା ରହିଲେ ଗୋ ଧନ। ସଜନୀ, ତେଣୁକରି ଗୋପପୁରେ ଦୁଇଟା ରଜା ରହେଲେ। ମୋର ବୁଆକେ ଆଶ୍ରୟ ଟିକେ ମାଗି କରି, ହଁ, ହଁ, ବୃଷଭାନୁ ଯାଇକରି ଅଛନ୍। ହେଟା ପଚରାବାର ମାନେ କାଣା ବୁଝିଲ କି ନି? ହଁ। ଯେ ପ୍ରକୃତରେ ଇଟା ସେ କୃଷ୍ଣଚନ୍ଦ୍ର ଭଗବାନ ଗୋପପୁରର କି ନାଇଁ ବୋଲି ଜାନିବାର ଲାଗି ପଚରାନି। ବୁଝ। ମା ପର ପୁଟକି। ହଁ ଗୋ, କେତେ ଜାଗାରେ କେତେ ଯାତ୍ରା ହଉଛେ, ଅଲଗା ଛୁଆ ଛୁଆ କୃଷ୍ଣ ମାନେ ବି ବାହାରୁଛନ୍। ହେନ୍ତା କୃଷ୍ଣ ବି ହେଇଥିବା, କାଁ ଜାନିଛୁ ତୁଇ? ଯେ ସଜନୀ, ସେ କଥା ଛାଡ଼। ହଁ। ତୁମେ ଘାସ ଜମାର ମେ ଆନି ଦେବ ଯାଅ। ଆଗୋ ବାବୁ। ଏବେ ନ ଯିମି କାଁ ଗୋ? ହଁ? ଇହେ ତ ଯିବ। ମୁଇଁ କାଣା ତମକୁ ଖାଇବା ଲାଗି ଡାକିଛେ? ତୁମେ ଖେଚଡ଼ କେନ୍ତା ବୁଝଛ ଗୋ? ମୁଇଁ ସିରିୟସ କହୁଛେଁ। ହଁ ଗୋ, ମୁଇଁ ବି ସିରିୟସ ଅଛେ, କାରଣ ମୁଇଁ ମୂର୍ଛା ହେଇ ପଡ଼ମି କା? ହଉ, ଠିକ୍ ଅଛେ। ଆଗୋ, ଯିବାରଟା ଯିମି। ହଁ। ହେଲେ ମୋର୍ କଥାଟେ ମାନବ? ସତେ ଯିବ କା ଗୋ? ମୋର୍ ଧନରେ, ମୋର୍ ସୁନରେ, ମୋର୍ ଭଟକିରେ। ଓଏ, ଭଟକି ନାଇଁ ପାରବୁ। ଦେଖ ତ, ବୁଢ଼ୀ ମାଇଝିଟେ ହେଲାନ, ନାକ୍ ପୁଛି ନାଇଁ ପାରବାର୍ ବୋଲେ ଆମର୍ ଗାଁ ମାତି। ମତେ ହେନ୍ତା ବୋଲଛେ, ମାଷ୍ଟର ଯାଇଥିଲେ ତାକର ଘରକେ ଦିନଟେ ପରେ ଯେ, ହଁ। ଚାହା ଫୁଟା ଲାଗଲେ ବେଦରେ ସିଗନ ପଡଲା ପରେ ଚାହାରେ। ମା ଗୋ, ଚାହା। ସେଟା ବି ମାଷ୍ଟର ପରେ ଛାନି କେ ଦେଲା କେ ମାଷ୍ଟର ତୁଇ କାଁ ଜାନିଛୁ? ମା ଗୋ, ବୁଢ଼ୀ ବୁଢ଼ା ଲୋକ୍ ଆଏ, ଖାଲ ବୋଲଛେ, ନାଲ ବୋଲଛେ, ଆର୍ କିଏ ବୋଲଛେ, ଆନା ଗୋ କକା, ଝୁମୁରୁଛ? ଆଗୋ, ଆଗୋ, ଯିବାରଟା ଯିମି। ହେଲେ ମୁଇଁ ଜାଣବାରେ ତାଣା ଦେଇ ପାରବ? ଇ କଥା କହିଥିଲେ କି ମୋର ପୁଟକି କେତେ ଦୂର ଯାଇ ସାରତନ? ଚା ଗୋ, ମତେ ପୁଟକି ପୁଟକି ନାଇଁ ବୋଲବ, ସାତ ପୁଟକି କଲନ ମତେ। ମତେ ବାଙ୍ଗରି ବୋଲବ। ହଁ, ଇ କଥା କହିଥିଲେ ଗୋ ଦାମରି କେତେ ଦୂର ଯାଇ ସାର ମାରିଦେଲା, ଦାମରି ବୋଲଛେ। ଗାଏ ମୋର ବୁଆ ଦୁହିସି କିନି ଗୁରସ। ମତେ ଦାମୁର ଧରେ ଦେସି ବୋଲେ ଦାମୁର ସୁରିଆ ବି ହେଇଛେ। ତୁଇ ତ ଗାଲ ନାଇଁ ଧରି ଧରି ନାଲେ ତୋର ଚାକରି କରତେ ଅଲଗା ଘର ପିଲା ହେଇଥିଲେ ଚାକରି। ଯେ ଚାକରି କାଣା କରିଯିମି? ଦିନକ କେତେ ଲିଟର ଗୁରସ ଜାଣିଛ? କେତେ? 150। ନାଇଁ, ନାଇଁ, 1.5 ପା। ହଉ, ଠିକ ଅଛେ, ମୁଇଁ ଖଣ୍ଡେ ଲେଖିକିରି ଦଉଛେ, ମତେ ଆଣିଦେବ। ବେଶ। ଆଗୋ, ମୁଇଁ ମଥୁରା ବଜାର କେ ଯିମି। ମଥୁରା ବଜାର ସରିଗଲା ନ ଖାଜେ ଗୋ। ନାଇଁ ଗୋ, ସକାଲୁ ଖୁଲେଇ କରମା। ହେନ୍ତା ହେଲେ ଯଦି ଲେଖିକିରି ନାଇଁ ଦିଏ ମୁଇଁ ତମକୁ, ତୁମେ ପକେଇ ବି ଦେବ, ମତେ ସକାଲୁ ବଜାର କେ ବୁଲେଇ ନେବ। ନାଇଁ, ନାଇଁ, ତମେ ଲେଖିକିରି ମତେ ଦିଅ। ନାଇଁ ଗୋ, ଲେଖିକିରି ନାଇଁ ଦିଏ, ତୁମେ ପାସରି ଦେସ। ଓହୋ, ମୁଇଁ ଛାଡ଼ି ଦେସି ବୋଲଛ? ହଏ। ହଉ, ଠିକ ଅଛେ, ତୁମେ ଯ। ଯେ କେନ ଥିବ? ତୁମେ ଜାଣା ବଲବ ତାଣା ମୁଇଁ, ହଁ। ବଜାର କେ ନିଜେ ନେମି ଆର୍ ଘିନି ବାଛି ବାଛି ଘିନିବ। ହଉ, ଠିକ ଅଛେ। ଯେ କେନ ଥିବ କହ। ମୁଇଁ କେନେ ଥିମି? ହଏ, ହଏ। କଦମ ତଲେ ଥିମି ମୁଇଁ ଟାକି ଗୋ ରାନୀ ଆଏବୁ ଭେଟି। ଏ ମା ଗୋ। ତି ଛୁଆ ପକେଟା ମତେ ପାପ କରୁଛି। ତିନ୍ ପାର ଛୁଆ ପକାଲାନ। ଦୁତି? ଓଏ ଗୋ, ସେଦିନ ଧରତା ଆମର ଉଦ୍ଧବ କେ, ଆଗ ଦୁତି ବଲା ଦେନି ସଲଟେଇ କରି। ଭଲ ଗାଇ ଛୁଆ, ହେ ଛୁଆ ଟିକେ ଦମ ଥିଲା ବୋଲି କାରଣ ଗୁଡ଼ ହାତ ନି ଭାଙ୍ଗଲା। ନାଇଁ, ମୋର ଛୁଆ ମାନେ ବଡ଼ କଷ୍ଟା, ଧୁଲି ଗଡ଼ଗଡୁଛନ୍, ଗାଁରେ ଖେଲୁଛନ୍। ହେଟା ପରେ ସବୁ ତମର ଛୁଆ। ହଏ, ହଏ, ମା ଗୋ ପରେ ଏତ୍କି ଖାଇବାକେ ଦେବୁ, କେତେ କମାନି କରୁଛୁ ରେ ଦୁତି? ମା ଜେଡ଼କି ନିନ ଛୁଆ ମାନେ ହେଡ଼କି ହେଡ଼କି ହେଇଛନ୍। ଏବେ ନାଇଁ, ବୁଆର ପାନ ପାଇ। ସଜନୀ, କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ ଆଏବୁ ଭେଟି। ବୁଝିପାରିଲ? ବୁଝିଲି, ବୁଝିଲି। ମତେ ନାଇଁ ଦେବ ତୁମେ ଠକି ଗୋ ଦୁତି ଦେମି ଟଣ୍ଟି ଚିପି। ଇଏ ମା ଗୋ, ନି ଠକା ଗୋ। ମୁଇଁ ମହାନ ସୁତର ଆର୍ ମହାନ ଯକ୍ଷ। ଦେ ରସ, ରସ ଢାଲି ଦେ ରସ। ମା ପର କାନ୍ଦରୁ। ଏ ବାନି କାନ୍ଦଲେ। ସକାଲ ପାଇଲା ବିହା ବରପନ ହେବା କାନ୍ଦୁଛେ ଦେଖ ତ ଗୋ। ଯିବ ଧନ। ଯିମି ଗୋ ବା। ଯଦି ନି ଗଲେ ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବା। ନି, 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 ନି ପକା। ଲାଷ୍ଟ କେ ମୋର୍ ଅଜାର ନିଶ୍ୱାସ ପଡ଼ବା, ଏତେ ଝୁମରୁଛେ। ଆମେ ତ ଗୁଟେ ସାଙ୍ଗର ଆମେ। କେନ୍ଟା? ତାକନୁ 7 ବର୍ଷର ବଡ଼ ମୁଇଁ। ମୋର୍ ଅଜା ପରେ ଗୋ। ସକାଲୁ ଖାଲି ଦୁତିକେ ଟିକେ ଚିହ୍ନେଇ ଦେବୁ ତ ବୋଲଥା ତ ମତେ ପେଲୁ କାଟର। କାଣା କାଣା ଦେବେ କାଁ ସେ ଲିଆ ଲୁଇ ପାକି? ଲିଆ ଲୁଇ ଦେବି କେ ଜାନୋ କାଁ ବୁଆ, ମୁଇଁ ଭାବି ନି ପାରବା। ସଜନୀ, ଏକଦମ ତଲେ ମୁଇଁ ଥିମି ଟାକି ଗୋ ରାନୀ ଆଏବୁ ଭେଟି। କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ ଆଏବୁ ଭେଟି। ନାଇଁ ଦେବୁ ମତେ ତୁଇ ଠକି ଗୋ ଦୁତି ଯିମି ନ ମରି। ମାନିଯ ମୋର ମନା, ମାନିଯ ମୋର ମନା, କହେବ ଦୁତି ରାଧାକେ ନାଇଁ ହେବ ଦୁଃଖ ମନା, ସଦା ନାଇଁ ହେବ ଦୁଃଖ ମନା। ସଜନୀ, ନାଇଁ କଲ ମରି ଯିମି ଆଜି ରାତି ଗୋ ଦୁତି, ନାଇଁ ଦେବ ତ। ନାଇଁ କଲ ମରି ଯିମି ରାତି ଗୋ ଦୁତି, ନାଇଁ ଦେବ ଠକି। କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ, ନାଇଁ ଦେବୁ ଠକି। ହଁ, ଦେ ଗଲା ଗୋ। ହଏ, ଗଲା ଗୋ ମା। ମାମୁଁ, ଯା ବି ହଉ ଗଲା ଗୋ। ହଁ। ଚାଲ୍, ଆମେ ବି ଯିମା। ହେ, ମୁଇଁ ନାଇଁ ଯା। ଛି ରେ ମା। ଶୁଇମା, ଚାଲ୍ ଗୋ। ମୋର୍ ସାଙ୍ଗେ ଘା ମୋର୍ ମକର ଘରକେ ଯିମା ଚାଲ୍। ତୋର୍ ସାଙ୍ଗେ? ଆ ଦେଖ, ମୋର୍ ସାଙ୍ଗେ ମୋର୍ ମକର ଘରକେ ଯିବୁ ବଏଲେ, ତୋତେ କଙ୍କର ଗୁଡ଼ା ଦୁ ମଗେଇ ଦେମି। ବୁଆ, କଙ୍କର କାଁ କରମି? ଭାଜି କରି ଖାଇବୁ।